ରାଧାପୁରଙ୍କୁ ଭାବନ୍ତି ମନ। ନିଜ ଶରୀରକୁ ଗୁପତ କଲେ ସେ ଦାମୋଦର। ବିସ୍ତାର କରିଲେ ଶରୀକୁ ପ୍ରଭୁ ନନ୍ଦ କୁମାର। ସିଂହଦ୍ୱାରେ ଯାଇ ପ୍ରବେଶ ହେଲେ ସେଇ ମାଧବ। ଉଠ ଉଠ ରାଧେ ଉଠ ଗୋ ମାଇ ମୋ ଗଳାହାର। ତୁଇ ଜୀବ ହେଲେ ରାଧେ ଗୋ ମୁଇଁ ଅଟେ ପର। ତୁଇ ଜଳ ହେଲେ ରାଧେ ଗୋ ସଖୀ ମୁଁ ହେବି ମୀନ। ଆହା ଗଜଦନ୍ତ ବଳଙ୍କର ନିଦ୍ରା ଖଣ୍ଡିକ ଭାଙ୍ଗଳ କିସ୍ପରି। ଓହୋରେ, କିଏ ସେ ଡାକୁଛ, କିଏ ସେ ଡାକୁଛ ମୋର ନାମକୁ ଧରି, ନାମକୁ ଧରି? ରାଧେ ଗୋ, ଦ୍ୱାରେ ଡାକୁଛି କୁଞ୍ଜ ବିହାରୀ, କୁଞ୍ଜ ବିହାରୀ ମାଇ ଗୋ, ସଖୀ ମୋ ନାମ କୁଞ୍ଜ ବିହାରୀ। କୁଞ୍ଜ ବିହାରୀ ଯେ ଶ୍ରୀ ଶୁକ ସାରି ବାବୁ ଗୋ, ମୋର ଗେହ୍ଲା ରାତ୍ରି ଆସିବେ କିପରି? ନା ନା ରାଧେ ଗୋ, ମୋ ନାମଟି କଂସାରୀ, ମୋ ନାମ କଂସାରୀ ସଖୀ ଗୋ, ଆଗୋ ମୋର ନାମ ଗୋ କଂସାରୀ। ଇମା, କିଏ ଗା? ଏ ନନୀ। ଓ କରିଲା। ଏ ଦେଖ ତ ଲୋ ଭାଇ, କେନ ଚୋର ମାନେ ଆସିକରି କେନ୍ତା ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍ ଯେ, କିଏ ଆସିଛନ୍ ଯେ, ଯ ତ ଟିକେ ପଚରାବ। ଏ ଦେଖୁଥିବ। ହଁ, ଯ, ଯ। ଜେନା ଗୋ ବାବୁ। ଓ ବାବୁ। ତମେ କେନ୍ ଆଇଛ ବେଲେ ତମର ନାଁ କାଣା ଗୋ? ମୋର ନାଁ ପଚରଉଛ? ହଏ। ମୁଇଁ କେନୁ ଆଇଛେ? ହଁ, ତମେ କେନୁ ଆସିଛ? ତମର ନାଁ କାଣା? ତମର ଗାଁ କାଣା? ତମର ଘର କେନେ? ମୋର ନାଁ କାଣା ବୋଲଛ? ହଏ। ମୋର ନାଁ ହଉଛେ କୃଷ୍ଣଚନ୍ଦ୍ର। ଆର୍ ତମର ନାଁ? ମୋର ନାଁ ହଉଛେ 1415। ତମେ କେନୁ ଆସିଛ ଗୋ? ମୁଇଁ ଗୋପପୁରରୁ ଆଇଛେ। ଆର୍ ତମେ ଯେ? ମୁଇଁ ଖପରପୁରରୁ ଆଇଛେ ଗୋ ମା। ତେ ମା ବୋଲୁଛେ। ହେ ବହୁ। କାଁ ବୋଇଲେ ଲୋ? ସେମାନେ ପରେ କୃଷ୍ଣଚନ୍ଦ୍ର ଭଗବାନ ପରେ ଆସିଛନ୍ ଲୋ। କେନୁ ଆଇଛନ୍? ଗୋପପୁର ଆସିଛନ୍। ଆର୍ ତାଙ୍କର ସାଙ୍ଗରେ 1415 ପରେ ଖପର ଉପରୁ ଆସିଛନ୍ କା? ସତେ? ହଏ। ନୁନି ଲୋ। ହଏ ଲୋ। କୃଷ୍ଣଚନ୍ଦ୍ର ଭଗବାନ କାହିଁ ଆସବେ ପରର ଘରକେ ଏତ୍କି ରାତିରେ ବୋଲୁଛେ? ହଏ ତ। ମତେ ବିଶ୍ୱାସ ନାଇଁ ଲାଗବାର। ଆର୍ ମୋର ଭାଉଜ କଥାଟେ ପଚରା, ମୁଁ କହିପାରବେ କା ବୋଲି କହବ ଯ ତ। ବାବୁ ଗୋ। ହଁ। ମୋର ବହୁ ତମକୁ ବିଶ୍ୱାସ ନାଇଁ କରବାର କି, ଆର୍ ଗୁଟେ କଥା। କେନ୍ତା? କେନ୍ତା ବୋଲେ ରାତି ବିତି କୃଷ୍ଣଚନ୍ଦ୍ର ଭଗବାନ କାହିଁ ଆସବେ ବୋଲୁଛେ? ହଏ ଗୋ, ରାତି ବିତି ବୋଲି କଥା ନୁହେଁ, ସେ ଭଗବାନ ଯେତେବେଳେ ଯେନ୍ତା ଯାହାକେ ଦର୍ଶନ ଦେଲେ। ହଁ, ସକାଲୁ ବେଲା ବୁଡ଼ା ତକରା ବେଲା ବୁଡ଼ାନୁ ସକାଲୁ ପୁଆ ଡାକୁନୁ ନାଇଁ ଆଲୋ। ଆର୍ ଇଛାନେ କାକର ପାଖେ ଆସିଛ? ହେତ୍କି ବେଲକେ ଆମର ଭକ୍ତଙ୍କର ସାଙ୍ଗେ ବିଜି ଟିକେ ଥିଲି। ଦେଖଲ, ବିଜି ଥିଲି ବୋଲଛନ୍, ମତେ ବି ଡାଉଟ ଲାଗୁଛେ। ଡାଉଟ ଲାଗୁଛେ। ମହାପୁରୁଷ ମାନଙ୍କର ବିଜି ରହେସନ୍। କାଣା ଆନିଥିଲ? ମଟନ 2 କେଜି, ବିୟର ଛଅଟା। ଇ ଭଗବାନ ମାନେ ମଟନ ଦେଖି ଦହି ମହିର ପାର୍ଟି ହେଇଥିଲା ବୋଲ। ନୁନି ଲୋ, ହେନ୍ତା ପିଲାକେ କଥାରେ ପଚରାମା ନାଇଁ କାଁ? ଆଗୋ ବାଙ୍ଟୁ ଟାଙ୍ଟୁ ହେଇକରି ଶୁନା ଯାସି ପାହାଡ଼ା ଲୋ। ଆଗୋ ବାଙ୍ଟୁ ଟାଙ୍ଟୁ ହେଇକରି ଶୁନା ଆର୍ ଯାସି ପାହାଡ଼ା ଲୋ। ଏ ମୋର୍ ସୁନୁ ବାବୁ ଗୋ, ମୋର୍ ଟିକେ ପିଲା ଗୋ ରାଜା, କଥାଟେ ମୁଇଁ ପଚାରୁଛେଁ କହ। ହେଲେ ନନି ଲୋ, ହେନ୍ତା ହେଲେ ପଚରାମା ନାଇଁ କାଁ? ପଚରା। ସତେ ଲୋ ବନି, ଆଗ ବାଙ୍ଟୁ ଟାଙ୍ଟୁ ହେଇକରି ଶୁନା ଯାସି ପାହାଡ଼ା ଲୋ। ଏନ୍ତା ଏନ୍ତା କରି ଆଉଥିଲା ହୋ। ସିଗନ ଖାଇବାର ଲାଗି। ହଏ। ନା ରେ, ସିଗନ ଖାଇ। ହଁ, ତମର ନାକେ ବାର ସୁନା ଲାଗିଛେ କି ସିଙ୍ଗରେ, ହେତି ଲାଗି। ମନେ ଅଛେ, 6 କେଜି ହେବା। ହଁ। କାଁ କରସ ତମର 6 କେଜି? କିଏ ନେସି? ଦୁସରା ଚାନ୍ଦ ମାରବାଡ଼ି କେ ପଚରାବୁ, ମାସକ 2 କୁଇଣ୍ଟାଲ ଲେଖାନ ସିଗନ ଦଉଛେ। କାଁ କରବାର ଲାଗି? କି କରସି ଗୋ ମା? ହେନ୍ତା ନାଇଁ ସିଏ, ଆଗ ବାଂଟ ଟାଂଟ ହେଇକରି ସୁନା ଯାଏସେ ପାରାନ। ଏ ମୋର ସୁରୁ ବାବୁ ଗୋ, ମୋର ଟିକେ ପିଲା ଗୋ ରାଜା, କଥା ତୁମି ପଚାରୁଛ କହ। ଏ ମୋର ସୁରୁ ବାବୁ ଗୋ, ମୋର ଟିକେ ପିଲା ଗୋ ରାଜା, କଥା ତୁମି ପଚାରୁଛ କହ। ନନି ରୋ, ଏ ନନି। କୁହଲୋ। ହେଲେ କେନ୍ତା କଥାଟେ ପିଲାକେ ପଚରାମା ଜାନିଛ? କେନ୍ତା କଥା ଲୋ? କହି ଦଉଛେଁ। ହଁ, ହଁ। ଆଗୋ ତମର ମା ମାମୁ କେତେ ଭାଇ ବହନ କହିଦେବ ନନ୍ଦର ବେଟା ଗୋ, ମତେ କହିଦେବ ନନ୍ଦର ବେଟା। ଆର୍ ତମର ମା ମାମୁ ବିବାହ ହେଇଥିଲେ କାହାକେ କହ ମତେ ସତ କଥା। ହଁ, ହଁ। ଆର୍ ତମର ମା ମାମୁ କେତେ ଭାଇ ବହନ କହିଦେବ ନନ୍ଦର ବେଟା ଗୋ, ମତେ କହିଦେବ ନନ୍ଦର ବେଟା। ଆର୍ ତମର ମା ମାମୁ ବିବାହ ହେଇଥିଲେ କାହାକେ କହ ମତେ ସତ କଥା। ଏ ତୁମର ମାଉସୀ ମାମୁ କେତେ ଜଣ, ତୁମର ମା ବଡ଼ ମା କେତେ ଜଣ, ତୁମର ମାଉସୀ ମାମୁ କେତେ ଜଣ? ହେଲେ ବାବୁ ଗୋ, କହ, କହ। କହିଲେ କୁନା ହେବା ଗୋ, କହ। ଏ ମୋର ସୁରୁ ବାବୁ ଗୋ, ମୋର ଟିକେ ପିଲା ଗୋ ରାଜା, କଥା ତୁମି ପଚାରୁଛ କହ। ଏ ମୋର ସୁରୁ ବାବୁ ଗୋ, ମୋର ଟିକେ ପିଲା ଗୋ ରାଜା, କଥା ତୁମି ପଚାରୁଛ କହ। ବାବୁ ଗୋ। କହ, କହ। ଏକ୍ଚୁଆଲି ତୁମର ଚନ୍ଦ୍ରସେନ ମାମୁକେ ଛାଡ଼ି କରି କିମ୍ବା କଂସ ମାମୁକେ ଛାଡ଼ି କରି ତମର ମାମୁ ମାନେ ଏକ୍ଚୁଆଲି କିଏ କିଏ? ତମର ଅରିଜିନାଲ ମାଙ୍କର ପିଠିରେ ଜନ୍ମ ହେଇଛନ୍ ଯେନ୍ଟା। ହଏ, ହେ ଚନ୍ଦ୍ର ବୀରକେ ଆର୍ ହେ ଫଂସକେ ଛାଡ଼ି କରି କହେବ। ହଏ, ଫଂସ ବଏଲେ ବୁଝବେ କା? କାଁ ସେ ବଏଲ? କଂସ ମାମୁ ବୋଲି କରି କହେବ। ହଁ। ଆର୍ କେନ୍ତା ସେ ଏଇଟା କଂସ ଯାତ୍ରା ହଉଛେ? କଂସ ଯାତ୍ରା? ହଁ, ଏଇଟା ଯଦି ମୋର ମାମୁ ନି ହେତା ମତେ ବଏଲେ କେନ୍ତା ଡକାବା ଲାଷ୍ଟ ଦିନେ? କହ। କହେବାର କଥା କହୁଛୁ ରହ। ତମକୁ ତମର କଂସ ମାମୁକେ ଆର୍ ଚନ୍ଦ୍ରସେନ ମାମୁକେ ଛାଡ଼ି କରି କହେବ ବୋଲୁଛୁ, ଆମେ ଡକାବାର କଥା ନାଇଁ କହେବାର। ହଏ, ତମର ମାମୁ ମାନେ କେତେଟା ବୋଲିକରି କହ। ହଁ, କେତେଟା ବୋଲି ପଚରେ। ଏଟା ତ ଦୁଇଟା ତ, ତମେ ଯେନ୍ ଦୁଇଟା କହୁଛ, ଦୁଇଟା। ନି ଆଇପାରେ, କକା ବବା ଲାଗଲେ ସେଟା ନି। ହଁ। ଏ କଥା କହେବ, କହେବ। ତାପରେ ତମର ମାଉସୀ ମା, ବଡ଼ ମା ମାନେ ମିଶିକରି ସେମାନେ କେତେ ଜଣ? ତାଙ୍କର ନାଁ ମାନେ କାଁ କାଁ? ଆର୍ ତମର ବାପା କେତେଟାକେ ବିବାହ ହେଇଥିଲେ? ସବୁ ହେଇକରି ହିସାବ ଦେବ କେତେ ଜଣ। ଆର୍ କେଉଁ ପୁରାଣରେ ପ୍ରମାଣ ଅଛେ ବି ଯେ କହେବ। ତ ସଖା, କୃଷ୍ଣଙ୍କର ମା, ବଡ଼ମା, ମାମୁ ମିଶିକିରି କେତେ ଜଣ ଭାଇ ବହେନ? ଭାଇ ବହେନ ସେମାନେ। ହଁ। ଆର୍ ମୋର୍ ବୁଆ ପରେ କେତେଟାକେ ବିହା ହେଇଛେ? ହଏ, କାଣା ହସୁଛ? କହବ ତ କହବ, ନହେଲେ ମହା ମୁସ୍କିଲ ହେବା। ହଏ ଗୋ, ମା ମାନେ ତ, ବୁଆ ମାନେ ତ ମାକେ ବିହା ହେସନ୍। ଗୁଟେକେ ବିହା ହେଇଛେ। ମୋର୍ ବୁଆ ଦୁଇଟା, ମୋର୍ ମା ଦୁଇଟା, ଗୁଟେ ମୋର୍ ମା ନା ଗୁଟେ ଯଶୋଦା। ହଁ। ଆର୍ ମୋର୍ ବାପା ନା ଗୁଟେ ନନ୍ଦ ରାଜା। ଗୁଟେ ଗଲେ। ଗୁଟେ ଜୁଡ଼ି ଗଲେ। ହଁ। ମୋର୍ ବାପା ନା ଗୁଟେ ବସୁଦେବ। ବସୁଦେବ। ଆର୍ ଗୁଟେ ଦେବକୀ। ହଏ, ଖାଇବ କି? ବୁଆ ଗୋ। କେନ୍ତା ବାଇରିଟେ କାଁ? ମୋର୍ ମା ନା ଦେବକୀ ବଇନି। କୁର୍ସି ଆର୍ ଯେ ସଖା, ଇଟା ହେଲା ମୋର୍ ମା ମାନେ ଦୁଇଟା, ମୋର୍ ବୁଆ ମାନେ ଦୁଇଟା। ହଁ। ଯେ ରହ ତ, ଦେବକୀଙ୍କର ପିଠିରେ ଯେନ୍ ଜନ୍ମ ହେଇଛନ୍ ତମର ମାମୁ ମାନେ, ତାଙ୍କର ନାଁ ମାନେ କାଁ କାଁ? ହଏ, ଆର୍ ଦେବକୀର ପିଠି ଯେତ୍କି ତାର ବଡ଼ଟା। ମୋର୍ ମା ମାନେ ତିନିଟା ଭାଇ ବହେନ, ମୋର୍ ଗୁଟେ ନ ମାମୁ। ନାଇଁ ହେଇପାରେ, କହ। ଯେ ସଖା, କହିଦଉଁ ହୋ। କବାଟ ଖୁଲବ କାଁ ବଲ, ପହଲା ଜବାବ କରେ କର। ଏ ନାନୀ, ପିଲା ଇଛା ଦେଖ ତ କେନ୍ତା ଯେ କବାଟ ଖୁଲି ଦେଲେ ଭଲ ଢୁକି ଆଏ, ତୁ ଖାଏ, ତୁ ଦହି ମହି କରି ବୋଲୁଛ ନାଇଁ କାଁ? ସୌଭାଗ୍ୟ ତୁଇ ରକ୍ଷା କର, ଅସତ୍ୟ ନ ହଉ ସୌଦାଗର। ଆଗ କହି ଦେଖ ତ। ପହଲା କହ ତାଲ, ଯଦି ବିଶ୍ୱାସ ଲାଗବା ବୋଲେ କବାଟକେ ଖୁଲି ଦେମୁ। ନହେଲେ କହିବୁ ନାହିଁ। ମା, ତ ଯଦି ତମେ ଖୁଲବ ବୋଲେ ଆମେ କହେମୁ। ହଏ। ତମର ଦହି ମହି ନାଇଁ। ଶୁନ ତ, ପହଲା ଜଣଙ୍କର ଭରସା ଜିତବାକେ ପଡ଼ସି। ଆଁ? ଭରସାଟା ଜିତି ସାରୁ, ତାର ପଛେ ଆପେ ଆପେ ବାବୁ ଆସ ବୋଲବେ। ବୋଲେ ଥାମ। ମୁଇଁ ତ ବୁଝାଇ କହୁଛେଁ ପରା। ଗୋପପୁରର ଗୁଟେ ପରା ଗୋ, ନି ମଲମଲାବୁ ଜହ। ଆବୁ ଖାଲି ଆମର ପରା ତୋର। ତମେ ବି ନା ଫିକି ହବ, ଫେର କେତେବେଲେ ଗଲା ବୋଲେ ଶୋଇଲ। କେନ୍ତା? ହଁ। ଡରଉଥିଲ। କେ? ଆର ହେବ। ଯେ ସଖା, ଖୋ, ବାବୁ ଅପରେସନ ହେଇଛନ୍ ବୋଇଲା ଦିନା ଦେଖି କେ, ଏଇ ମତେ ମଜା ନାଇଁ କହନ। ଯେ ସଖା, ମୁଇଁ ତ ବୁଝାଇ କହୁଛେଁ ପରା, ମୁଇଁ ତ ବୁଝାଇ କହୁଛେଁ ପରା ଗୋ ଶୁଣ। ନାଗରି ହୀରା ଗୋ ମାଇ, ନାଗରି ହୀରା। ନାଇଁ କର ମତେ ଜୁଆ ପହରା, ନାଇଁ କର ମତେ ଜୁଆ ପହରା ଗୋ ମାଇ। ଦିଅ ଘା ଧରା ଗୋ ସୁନା ମୋର୍ ଉଦିଆ ତରା। ଏ ରନି, ହେନ୍ତା କରି ନାଇଁ ଘାଟ, ପିଲା ଫେକ୍ ଫେକେଇ ବି ଯିବେ। ହେନ୍ତା ପଡ଼ସି, ଗର୍ରା ତାଲି ମିତା। ହଁ। ଏଟା ମେଢ଼ି ମାଡ଼ା ନ ହେଇଯାଇ ହେଲେ ପି ଯିବା। ଢିସ୍ ନି କରେ, ଆମ ତା ଢାସ୍ କରସି। ଇଆଡ଼େ ସିଂ ଫାଲେ ଉତରି ଯିବା ବି, ଛାଡ଼େ ନି ଗର୍ରା। ଗୁଟେ ତାଲି ପଡ଼ିକରି ବାବୁର ସିଂ ଠିଆ ହେଇଛେ। ତମ ନନୀର ସିଂ ଯେ ଗୋଲ ହେଇଗଲା। ହେ ନା ବା। ଯେ ସଖା, କୃଷ୍ଣଙ୍କର ମା ମାଉସୀ ମାନେ କେତେଟା ବୋଲଛନ୍? ଆଗୋ ମା ମନେ ମୋର ସାତଟା ଗୋ, ଆର୍ ମନ ଦେଇ ତୁଇ ଶୁନୁଥା ମାଇ, ମନ ଦେଇ ତୁଇ ଶୁନୁଥା। ଚାରି ଗୋଟି ମା ମଟନ ପରା। ହଁ, ହଁ। ସାତଟା ମା, ଚାରଟା ମାମୁ। ସାତଟା ମା ତମର? ସାତ ଚାର 11। ଧନ୍ୟବାଦ ତମର ଅଜା ଆଇକେ। ଇଟା ଗଲା ଲେଖାନ ଜନମ କରିଛନ୍ ଛୁଆ ପିଲା ଗଲା। ଘୁସରା ଛାଡ଼ଲା ଏନ୍ତା ଛୁଆ। ଆଗୋ, ପୂର୍ବ କାଳରେ ଛୁଆ ପୁତା କରବାର ଲିମିଟ ନି ଥାଇ। ଉଷ କଷା ନି ମିଲୁଥାଇ, ଡକ୍ଟରୀ ସୁବିଧା ନି ହଉଥାଇ, ତ ଉଷ କଷା ବି ନି ମିଲୁଥାଇ ବନ୍ଦ କରବାର ଲାଗି। ତ ହେଥିରୁ ଅନଲିମିଟ ଛାଡ଼ି ଦନ୍ ଯାହା ଯୋଉ। ବୋଇଲେ ପୂର୍ବ କାଳରେ ସାର୍ଟ ପ୍ୟାଣ୍ଟ ହାତେ ନାଇଁ ମିଲୁଥାଇ, ନେଙ୍ଗଲା ନେଙ୍ଗଲା କରି ବୁଲୁଥିଲେ ତ ନା? ଶିଆଲ ପତର ପିନ୍ଧୁଥିଲେ। ଶିଆଲ ପତର ପିନ୍ଧୁଥିଲେ। ଆଗର କାଲର ଯୁଗେ 20-30ଟା ଲେଖାନ ଛୁଆ ଛାଡ଼ିଛନ୍। ଏ ତ ମୋର ଅଛେ ଗୋ, ମୋର ଅଜା ଗୁଟେ ବଞ୍ଚିଛେ। ଯେ ହେଟା ଜଙ୍ଗଲର ଜଙ୍ଗଲି ମନୁଷ ମାନେ ପିନ୍ଧୁଥିଲେ ଶିଆଲ ପତର। 120 ବଛର ହେଲାନ ଗୁଟେ ବୁଢ଼ାଟେ ବଞ୍ଚିଛେ ଆମର ଗାଁ। ହେଲେ ତାର 12ଟା ପିଲା ଆର୍ ଛଅଟା ଟୁକେଲ, ବେଲା ଭାବ ମନୁଷକେ। ହେଲେ ବୁଢ଼ା ବଞ୍ଚିଛେ ତାଲ। ହଏ ଗୋ, ଇ ଯୁଗା ପରେ ଦେଖୁଛୁ ଗୋ ମୋର ମା, କୁକୁରା ମାନେ ହୁସିଆର ହେଲେ। କେନ୍ତା? କୁକୁରା କାଁ ବୋଲି ହୁସିଆର ହେବେ ହୋ? ସଖା, ଆଗର କାଲର ଯୁଗ 30ଟା 40ଟା ଲେଖାନ କୁକୁରା ମାନେ ଅଣ୍ଡା ପାରୁଥିଲେ। ହଁ। ଏଛିନ୍ ତରସଲ 10ଟା ବି ନି ପାରବାର, ଦୁଇଟା କମେଇ ଦେଇଛେ, ଆଠଟା ତରସଲ ଛାଡୁଛନ୍। କାଁ ହେଲା ଯେ? ଛୋଟ ପରିବାର ସୁଖୀ ପରିବାର ବୋଲଛନ୍। ସରକାର ପରେ କହିଦେଇଛେ, ମୋଦି ସରକାର, ଦୁଇଟା ଛୁଆ ନୁ ଆର୍ ତିନିଟା ନି କର, ବନ୍ଦ କର ବୋଲଛେ, ହେଥିଲେ କୁକୁରା ମାନେ ବି ହୁସିଆର ହେଲେନ, କାଁ କରି ମୂଷା ଚିଲବେ ଟା ମୁଁ ବୋଲିକିରି। ଯେ ସଖା, ଆଗୋ ମା ମନେ ମୋର ସାତଟା, ମନ ଦେଇ ତୁଇ ଶୁନୁଥା ଗୋ, ମନ ଦେଇ ତୁଇ ଶୁନୁଥା। ଚାରି ଗୋଟି ମା ମଟନ ପୋରା, ଚାରି ଗୋଟି ମା ମଟନ ପୋରା ଗୋ ଶୁନ। ନାଗରି ହୀରା ଗୋ ମାଇ ମୋର୍, ନାଗରି ହୀରା। ସଖା, ଇଟା ମୋର୍ ସାତଟା ମା, ଚାରଟା ମାମୁ। ହଁ, ହଁ। ଏଁ? ହେଲେ ମୋର୍ ସାତଟା ମା କିଏ କିଏ ଜାନଛ? କିଏ, କିଏ? ସାତଟା ମା ବୋଇଲେ ନି ହେଇପାରେ। ମୋର୍ ମା ମନଙ୍କର୍ ନାଁ କହି ଦଉଛେଁ, ଗୁନୁଥ। କହ, କହ। ଆଗୋ ପ୍ରଥମରେ ଧୃତ ଦେବା, ପରେ ଶାନ୍ତି ଦେବୀ ଜନ୍ମିଲା ଗୋ, ପରେ ଶାନ୍ତି ଦେବୀ ଜନ୍ମିଲା। ହଁ, ହଁ। ଉପଦେବା ଶ୍ରୀ ଦେବା ଗୋ, ଜନ୍ମିଲା ଦେବରକ୍ଷିତା ମାଇ। ପାଞ୍ଚଟା ହେଲେ ଗୋ ରସଲତା। ଆର୍ ଦୁଇଟା କହ। ଆର୍ ଦୁଇଟା ହଜିଗଲେ। ହଜିଗଲେ କାଣା? ଆର୍ ଦୁଇଟା କହ ବୋଲଛ। ପାଞ୍ଚଟା କହିକରି ଭୋଟ। ଆରେ ସହଦେବା ଦେବକୀ ଟି ପରା। ମୋର୍ ଲାଷ୍ଟ ମଝିଆ ମା, ଯେନ୍ଟା କି ଲାଷ୍ଟ ମଝିଆ ବସନ୍। ହଁ। ସେଟା ହଉଛେ ସହଦେବା। ସହଦେବା। ଲାଷ୍ଟକେ ମୋର୍ ମା ଜନ୍ମ ହେଇଛେ ଦେବକୀ। ବୁଝିଲୁ? ଇ ମୋର୍ ସାତଟା ଭଉଣୀକୁ, ଇ ମୋର୍ ମା ମାନେ ସାତଟା ଭଉଣୀ। ହଁ, ହଁ। ଯେନ୍ ସାତଟା ଭଉଣୀ ଥିଲେ, ଏଟା ହଉଛେ ଉଗ୍ରସେନଙ୍କର ଝିଅ। ହଁ। ତ ଇ ସାତଟା ଭଉଣୀକୁ ମୋର୍ ଏକଲା ବିହା ହେଇଥିଲେ ବସୁଦେବ। କାଣା? ରେ, ତତେ, ତୁଇ ଯେତେବେଲେ ଚକଡ଼ା ହେଇଛେ ବୋଇଲେ ମୋର୍ ବୁଆ ଫୋନ୍ ବି ଚୁପି ଦେଲା। ସଖା, ମୁଇଁ ତାକେ ଉଷ ଦେଇଛେ, ଖାଇଛେ ଯେ ଚକଡ଼ା, ଇଟା ଚୁପା। ତମର ଉଷ କାମ ନି ଦେଲା, ଆର୍ ବିହିଲି ଗଲା ନ। ହାଁ? ବୋଇଲେ ମୋରଟା ବଂଶୁଦି ନାଇଁ ମିଶିଥାଇ। ନାଇଁ ମିଶବା। ଯେ ସଖା, ଇଟା ହଉଛେ କୃଷ୍ଣଙ୍କର ମା ମାନେ ଅରିଜିନାଲଟା। ହଁ, ହଁ। ବୋଇଲେ ଗୁଟେ ବୁଆ ଯଦି 20ଟା ବି ରଖଲା, ତ ଆମେ ମା ବୋଲମା ନା? ଇ ବୁଆ ମୋର୍ ବୁଆର ଶାଲୀକେ କାଁ ବୋଲବି? ତୁଇ ଦିନେ ବି ଯଦି ରହିଥିତୁ ବେଲେ ମା ବୋଲଥିତୁ। ଯେ ସଖା, କାହେ ଯେ ଆଗୋ ପ୍ରଥମରେ ଧୃତ ଦେବା, ପରେ ଶାନ୍ତି ଦେବୀ ଜନ୍ମିଲା ଗୋ, ପରେ ଶାନ୍ତି ଦେବୀ ଜନ୍ମିଲା। ଉପଦେବା ଶ୍ରୀ ଦେବା, ଜନ୍ମିଲା ଦେବରକ୍ଷିତା ମାଇ, ଜନ୍ମିଲା ଦେବରକ୍ଷିତା। ସହଦେବା ଦେବକୀ ଟି ପରା, ସହଦେବା ଦେବକୀ ଟି ପରା ଗୋ, ନାଗରୀ ହୀରା ଗୋ ମାଇ, ନାଗରୀ ହୀରା। ତ ସଖା, ଇଟା ମୋର୍ ସାତଟା ମାର୍ ନାଁ ପଲେଇ ଗଲା। ହଁ, ହଁ। ମୋର୍ ଚାରଟା ମାମୁ କିଏ କିଏ? କିଏ କିଏ? କୃଷ୍ଣଙ୍କର ଅରିଜିନାଲ ମାମୁ ଚାରଟା। କିଏ କିଏ? ଆଗ ଦେବଦାନ ଉପଦେବ, ତୃତୀୟ ହେଲା ସୁଦେବ ଗୋ, ତୃତୀୟ ହେଲା ସୁଦେବ। ହଁ, ହଁ। ଦେବବର୍ଦ୍ଧନ ଚତୁର୍ଥ, ଦେଖ ଯାଇ ଭାଗବତ ଗୋ, ଦେଖ ଯାଇ ଭାଗବତ। ଭାଗବତରେ ପ୍ରମାଣ ଅଛି ଏଟା। ଭାଗବତରେ ପ୍ରମାଣ ଅଛି। ହଁ, ହଁ। ଭାଗବତ ଅଂଶରୁ ହରିବଂଶ ଜନ୍ମ। ରାଇଟ। ପଛେ ହରିବଂଶଟା ପାଇବ, ପହିଲା ଭାଗବତରେ ଯେନ୍ଟା ନାଇଁ ଥିବା, ହରିବଂଶରେ ସେଟା ନାଇଁ ଥାଏ। ନାଇଁ ଥାଏ। କାରଣଟା କାଣା? ମୂଲରୁ। ମୂଲେକେ ଦେଖବ। ମୂଲକେ ଦେଖବୁ। ହେନେ କମ୍ ଥିବା। ସତେ। ତ ସଖା, ଆଗ ଦେବଦାନ ଉପଦେବ ଗୋ, ତୃତୀୟ ହେଲା ସୁଦେବ ମାଇ, ତୃତୀୟ ହେଲା ସୁଦେବ। ଦେବବର୍ଦ୍ଧନ ଚତୁର୍ଥ, ଦେଖ ଯାଇ ଭାଗବତ ଗୋ, ଦେଖ ଯାଇ ଭାଗବତ। ବଡ଼ି ଭାବି କୁନା ଲେଖେ ପରା, ବଡ଼ି ଭାବି କୁନା ଲେଖେ ପରା ଗୋ, ନାଗରୀ ହୀରା ଗୋ ମାଇ, ନାଗରୀ ହୀରା। ତ ସଖା, ଇଟା ଆମର ସାତଟା ମା, ଚାରଟା ମାମା। ଯେନ୍ଟା କି ମୋର୍ ମାର୍ ପିଠି ଜନ୍ମ ହେଇଛନ୍, ଦେବଦାନ ଉପଦେବ, ତୃତୀୟ ହେଲା ସୁଦେବ, ଦେବବର୍ଦ୍ଧନ ଚତୁର୍ଥ। ଏଟା ଭାଗବତରେ ପ୍ରମାଣ ଅଛେ। ଓଏ ହୋଏ। ଅବିଶ୍ୱାସ ହେଲେ ମାଇ ଭାଗବତ ଯାଇକରି ଦେଖିଦେବ। ଆର୍ ବାବୁ, ସତ୍ କହିଲେ କି ମିଛ କହିଲେ ବଲବ, ଆର୍ ଘରକେ କଲେ କଲେ ଡାକି ନିଅ। ତମକୁ? ଆନମୁ ନାଇଁ କା, ଖାଏ ତ ନ। ହେବାରଟା ହେଇଛେ, ହେଲେ ମନ ନାଇଁ ବୋଲିକରି କହବ ଯୋ, କବାଟ ଖୋଲିବାର ଲାଗି। ଯେ ହେଲା କି ନି? ହେଇଛେ। ହେବାରଟା ହେଲା। ହେଲେ କାହାନୁ ଶୁନିକରି ଆସିଯିବେ ଏଟା ବୋଲି କହୁଛନ୍, ବିଶ୍ୱାସ ନାଇଁ ଲାଗବାର ବୋଲି। ତୁଇ ବାଉରି କି ତ, ନାଇଁ, ନାଇଁ, ତୁଇ ବାଉରି କି ତୋର ଘର ମନୁଷ ସବେ ବରା ବାଉରି? ହଁ, ମୋର୍ କଥା ପରେ ମୁଇଁ କାନୁ ଶୁନିକରି ଆନିକରି କହି ତୁମି ଦେଖ ତ। ଆଡ଼ବାରି ବିନା ପତ୍ରର ଖଲି। ତମେ ତ ଛୁଆ ହେଇଥିଲ, କେନା ଜାନଲ? କାଣା? ଛୁଆ ହେଇଥିଲା। ଓ, ଛୁଆ ହେଇଥିଲି, ଇଏ ବଡ଼ ହେଲେ ମୁଇଁ ନି ସୋପେ। ବୋଲେ କିଏ ନାଇଁ କହିଥିବା ତମକୁ? ମୋର୍ ବୁଆ। ହଁ, ତ ହେଥିଲେ। ଓ, ମାମୁଁ ଘରକେ ନି ଯନ୍ କେଁ? ମାମୁଁର ଘର କଥା ଶନି ପକା। କିଏ କହିଦେଇଛେ, ମତେ ବି ବିଶ୍ୱାସ ନାଇଁ ଲାଗବାର। ଏ ମା, ହେଲା ବେଲା ଉଲ୍ହ ଖାଏମୁ ଆମେ। ହଁ, ଯେ ଛାଡ଼, ସେ କଥା ଶୁନିକରି ବି ଆସିକରି କହିନି ନି କିନି। ତମେ କବାଟଟା ଖୋଲି ଦିଅ। ନାଇଁ ହେଇପାରେ, କବାଟ ନାଇଁ ହେଇପାରେ ଖୁଲବାର ଲାଗି। ନାଇଁ ଖୁଲ? ନାଇଁ ହେଇପାରେ। ଏ ମା, ଖୁଲ ନାହେଲେ ଦେଖ, ମୁଇଁ ବୁଝବା ବେଲେ କହ। ତମେ ପହେଲା ବୁଝଲ କାଁ? ମୁଇଁ କାଁ ବୋଲୁଛେଁ, ମୁଇଁ ବି ନାଇଁ ଜାନବାର ସଖା। ହେମେନକୁ ହେଲା ବେଲେ ଉଲ ଯେ ଖାମା ବୋଲୁଛେଁ ମୁଇଁ। ଯେ ସଖା, ଆମେ ହରି କଥାରେ ପଚରେ ଦେଖ। ଭାଏଲ ଯାତ୍ରା ହଉଛେ, ଶିବ ବାବାଙ୍କର ଉତ୍ସବ ଚାଲିଛେ, ତ କାର ଘରକେ ଢୁକି ବି ଯାଇଥିମା। କାଁ କରବ, ଘରକେ ଢୁକି ଯିମା ଆରୁ କେନ୍ ଗାଁ ଗୋ ଇଟା ବୋଲେ, ବାଳ ମକୁନ୍ଦପୁର ବୋଇଲେ ମା ମୁସ୍କୁଲ ଗଲା। ହଁ, କହ ମୁରଲୀଧରନ। ସଖା, ତାହେଲେ ମାଇ ହରି କଥାରେ ପଚରାମା। ପଚରାମା। ଆରେ ଫୁଟି ଫାଟି କରି କହେବ କଥାଟା। ତମର ବହୁ ଫୁଟିକିରି କହେଲେ ତୁଇ ଫାଟିକିରି କହେବୁ। ହେ, ମୁନଗା ଖଡ଼ା ମେସିଥିଲା ଗୋ ମା। ତ ସଖା, ଆର୍ ଫୁଟି ଫାଟି କରି କହେବ କଥାଟା। ଆର୍ ଭାବି ଚିନ୍ତି କରି କହେବ କଥାଟା ରସଲତା, ଲତା ଗୋ ମନେ ରଖୁତା। ଆର୍ ଗଜ ଗମନି ଗୋ ମର୍ ଭାନୁ ସୁତା। ଆର୍ ଗଜ ଗମନି ଗୋ ମର୍ ଭାନୁ ସୁତା ରସଲତା, ଲତା ଗୋ ମନେ ରଖୁତା। ରସଲତା, ଲତା ଗୋ ମନେ ରଖୁତା। କେଡ଼େ ଉତ୍ପାତେ ମରି ଯାଉଛନ୍ ଏକବାର। ଆଜି ଗାଡ଼ି ବଡ଼ା ଆକ୍ସିଡେଣ୍ଟ ହଉଛେ। ହେ ନାଇଁ, ଦାରୁ ଦାରୁ ଗନ୍ଧି ଯାଉଛେ। ହେ ଯେ ସଖା, କାଣା ହେଇଛେ? କେନ୍ତା କଥାରେ ପଚରାମା? ଆଗୋ ନାରୀ ମଧ୍ୟ ଥିଲା ଗୋ, ଆର୍ ସତୀ ନାରୀଟେ। ଜାଲି ଥିଲା ଗୋ, ଆର୍ ଲାଗି ଦି ପଟେ। ସଖା, ନାରୀଙ୍କ ମଧ୍ୟରେ ଗୋଟେ ନାରୀ ଥିଲା। ହଁ, ହଁ। ସତୀ ନାରୀରେ। ଆଉ ଥରେ ଜାଲି ଥିଲା ଗୋ ସେ ମହାସତୀ, 14 ବରଷ ଜଲୁଥା ନୀତି। ଛାଡ଼, ଛାଡ଼। ସେ କେନ୍ତେ କେଡ଼େ ବଡ଼ ସତୀ ସ୍ତ୍ରୀ ଯେ ଗୁଟେ ଦୀପଟେ ଜାଲି ଦେଇଥିଲା, ଏ 14 ବର୍ଷ ଯାଏ ସେ ଦୀପ ଜଲୁଥିଲା। ଆର୍ ବୁଆ ତାର ଦୀପ ଆର୍ ତାର ସଲତାକେ। ଗୁଟେ ଦିନ ଜାଲିଥିଲା ଗୁଟେ ଦୀପ ଯେ 14 ବଛର ତକ ଜଲିଥିଲା। ବେଶ, ସେନେ ଆମେ ଜାଲୁଛୁଁ ଦୀପ ଗୁଟେ, ଘି ଦଉଥିଲେ ଜଲୁଛେ। ହଁ, ହଁ। ସେନେ ଥରେ ଜାଲିଥିଲା, ଏଇ 14 ବର୍ଷ ଯାଏ ରହିଯାଇଥିଲା। ତାରଟା ହାରମୋନିୟମ ସଲତା ହେଇଥିବା କିନି? ତ ସଖା, ନାରୀ ମଧ୍ୟ ଥିଲା ଗୋ ସତୀ ନାରୀଟେ, ଜାଲିଥିଲା କାର ଲାଗି ଦୀପଟେ। ଥରେ ଜାଲିଥିଲା ଗୋ ସେ ମହାସତୀ, 14 ବରଷ ଗୋ ଜଲୁଥା ନୀତି। ଆରେ ହେତେ ଦେଲେ ଶୁଖି ଯାଏସି ଚେତା, ଆରେ ହେତେ ଦେଲେ ଶୁଖି ଯାଏସି ଚେତା, ରସଲତା, ଲତା ଗୋ ମନେ ରଖୁଥା। ଆରେ ଗଜ ଗମନି ଗୋ ମର୍ ଭାନୁ ସୁତା। ଆରେ ଗଜ ଗମନି ଗୋ ମର୍ ଭାନୁ ସୁତା, ରସଲତା, ଲତା ଗୋ ମନେ ରଖୁଥା। ହଲା ବହୁ ଚୁରି, କେତେ ମନା କଲା, କେନ୍ତା ମାରବାର ବୋଲୁଛେ, ଖାଲି ପିଲା ବୁଡ଼ବୁଡ଼ି ହେଇଯାଉଛେ। ସୁନ୍ଦରା ପିଲା ଦେଖିଲେ କିଏ ଛାଡ଼ସି? ହଁ, ପିଲା କେନ୍ତା ତମେ ଶୁନି ପାରବାର ତା। ବଡ଼ା ଉତ୍ପତିଆଟା ପିଲା। ହଁ, ମାନ ନାଇଁ ବିଆ ଲୁକ୍ ବାକ୍ ବୋଲି। ହଁ, ଛି। ଯେ ସଖା, ସେ କେଡ଼େ ବଡ଼ ସତୀ ସ୍ତ୍ରୀ ଯେ ଗୋଟି ଦୀପ ଜାଲିଥିଲା, ଏଇ 14 ବର୍ଷ ଜଲୁଥିଲା। ହେଲେ ସେ ସତୀର ଗୁଣ କାଣା ଫେନ୍ ଜାଣିଛ? କାଣା, କାଣା? ଆଁ? ଆଗୋ 14 ବରଷ ଗୋ ନାଇଁ ରଜବତୀ, ନୁହେଁ ଅନୁସୟା କି ଦ୍ରୌପଦୀ କୁନ୍ତୀ। ଦେଲେ ଛାଇ ଦେ। 14 ବର୍ଷ ରଜବତୀ ନି ହେଇ, 14 ବର୍ଷ ଅନ୍ନ ନି କରି, ହଁ, ହଁ। 14 ବର୍ଷ ସ୍ନାନ ନି କରି, ଅନୁସୟା ନୁହେଁ, ଦ୍ରୌପଦୀ ନୁହେଁ, କୁନ୍ତୀ ବି ନୁହେଁ। ହଁ, ହଁ। ତିନଟା ସତୀ ଗଲା। ନୁହେଁ ସୁଲୋଚନା ଗୋ, ନୁହେଁ ଗୋମାତା, ନୁହେଁ ସାବିତ୍ରୀ କି ନୁହେଁ ସୀତା। ଆଚ୍ଛା, ଆଚ୍ଛା। ଇ ସାତଟା ସତୀକେ ଛାଡ଼ିକିରି କହବ ସେ ସତୀ ନାରୀ କିଏ ଯେ? କିଏ ଯେ କହବ? ଆର୍ ମତେ କହୁଥିଲେ ଯେ, ଏଁ? କାମୁଥିଲା କି କଂସ ଚନ୍ଦ୍ରସେନାକେ ଛାଡ଼ିକି ତମର ମାମୁ କିଏ ଯେ କହ। କହ। ଇ ବି ମୁଇଁ କହୁଛେ ତମକୁ ଯେ ଇ ସାତଟା ସତୀକେ ଛାଡ଼ିକି ତମେ କହବ ଯେ ସେ ସତୀ ନାରୀ କିଏ ଆର୍ କାଁ ଥିଲେ କି ସେ ଦୀପ ଜାଲିଥିଲା। ଯେ ରହ ତ, ତୁମେ ମୁନୁଷ ପିଲା ହେଇକରି ନାରୀ ଜାତି ମାନଙ୍କର ଏନ୍ତାର କଥା ମାନେ ପଚରାସନ୍ କା? ତମର ନାରୀ ଜାତି ପରେ ଆମର ମୁନୁଷ ପିଲା ନୁ ଆଗେ ରହଲା, ଆର୍ ମୁନୁଷ ପିଲାର କାଁ ଲେକୁର ହେଲା ହୋ? ହଁ। ଏଇ! ନେଇ କହେ ବୋଲୁଛେ। ନାକ ଫଟେଇ ଦେମି, ନି ଜାନବା। ଯେ ସଖା, କାହିଁ ଜାଣିଛ? 14 ବରଷ ଗୋ ନୈରଜବତୀ, ନୁହେଁ ଅନୁସୟା ଦ୍ରୌପଦୀ କୁନ୍ତୀ। 14 ବରଷ ଗୋ ନୈରଜବତୀ, ନୁହେଁ ଅନୁସୟା ଦ୍ରୌପଦୀ କୁନ୍ତୀ। ନୁହେଁ ସୁଲୋଚନା ଗୋ, ନୁହେଁ ଗୋମାତା, ନୁହେଁ ସାବିତ୍ରୀ କି ନୁହେଁ ସୀତା। ଆର୍ ଉଗ୍ରେ ବଲେ କହ କିଏ ଗୋ ସେଟା, ଉଗ୍ରେ ବଲେ କହ କିଏ ଗୋ ସେଟା? ରସଲତା, ଲତା ଗୋ ମନେ ରଖୁଥା, ରସଲତା, ଲତା ଗୋ ମନେ ରଖୁଥା। ହଁ, ନେ ନ। ନେ ତ ଯା ବୁଆ ଘରକେ। ବୁଆସନଟା ପାଇଛୁ ଯେ। ହଁ। ଲୁଭେ ମରୁଛେ। କିଛି ନାଇଁ, ହାତ ଧରେ ସକାଳ ଧର। ସକାଳ ପାଇଲା ନ ହୋ। ଯେ ସଖା, ମୋର୍ ମାଇ ଘରକେ କୁହ, ଇ ସାତଟା ସତୀକେ ଛାଡ଼ିକିରି କହେବେ। ଅନୁସୟା ନୁହେଁ, ଦ୍ରୌପଦୀ ନୁହେଁ, କୁନ୍ତୀ ବି ନୁହେଁ। ଅନୁସୟା ନୁହେଁ, ଦ୍ରୌପଦୀ ନୁହେଁ, କୁନ୍ତୀ ନୁହେଁ। ସଖା, ନାଇଁ, ନାଇଁ, ସୁଲୋଚନା ନୁହେଁ, ଗୋମାତା ନୁହେଁ, ସାବିତ୍ରୀ ନୁହେଁ, ସୀତା ବି ନୁହେଁ। ସେ ସତୀ କିଏ ଆର୍ କାଁଥି ଲାଗି ସେ ଦୀପ ଜାଲିଥିଲା, ସେ ଦୀପର୍ ନାଁ କାଣା, ଏ କଥା କହେଲେ ମୁଇଁ ବିଶ୍ୱାସ କରମି। ସେ ସତୀ ମୁଇଁ ଗୋ, ମୁଇଁ, ମୁଇଁ ଗୋ, ମୁଇଁ। ନମସ୍କାର ମା ସତୀ, ଇଆଡ଼େ ଆସ। ସତୀର୍ ପାଖେ ନି ଠିଆ, ଉଠ। ଯେ ତମେ ସେ ସତୀ? ହଏ। ଇ କାଁଥି ଲାଗି ଗୁଟେ ଦୀପ ଜାଲିଥିଲେ, 14 ବର୍ଷ ଯାଏ ଜଲୁଥିଲା? ଉଧୁଲିଆ ପଲାବାର୍ ଲାଗି। ବୁଆ ଗୋ ସତୀ। ହଏ। ଇ ସତୀ ନାରୀ ମାନେ ହେନ୍ତା କାମ କରସନ୍? ହଁ। ଏକ ପତିବ୍ରତା ନାରୀକେ ସତୀ ସ୍ତ୍ରୀ ବୋଲି କୁହାଯାଏସି। ଏ ତ ଗୁଟେ ନମ୍ବର ପତି ହେତାକୁନ ଚାହେଁସି ମୁଇଁ। କେନ୍ଟା? ଯେନ୍ ଦିନୁ ପଲାଲି ହେତାକୁ ସାଙ୍ଗେ ନ ଅଛେ। ହଏ। ହଁ। ଯେ ଶୁନ ତ, ହେ ପଲାଲାଟା ସତୀ ସ୍ତ୍ରୀ ନୁହେଁ, ଅଗ୍ନିକେ ସାକ୍ଷୀ ରଖିକରି ଯେନ୍ ବିବାହ ହେସନ୍। ଆଗ ଆମେ ଗ୍ୟାସରେ ବିହା ହେଇଥିନୁ। କାଁଥି? ଗ୍ୟାସ ଲଗେଇ କରି। ଗ୍ୟାସ ଲଗେଇ କରି? ହଁ। ଜୁହାର ମା, ତୋର ଗ୍ୟାସ କେଡ଼େ ସିଲିଣ୍ଡର ଲଗେଇଥିଲୁ ରେ? ଗ୍ୟାସ ଚୁଲି ବିହା ହେଇଛେ ପରେ। ହଁ, କାଠ ନାଇଁ ପାଇଲୁ କି? ଏ ମା, ତୁଇ ସତୀ ନୁହେଁ ଗୋ, ତୁଇ ଛତି। ଆମେ ଆମେରିକା ପଲାଲୁ କିନେ ଦୁହି ଜଣ ଗୋ। ତୁଇ ତ ଛତି। ହେଥିର୍ ଲାଗି ଗ୍ୟାସ ସୁବିଧା। ଆଗୋ, ତମର ସତୀର କଥା ଛାଡ଼, ତମର ବହୁକେ କହ ଯେ, ଇ କଥା କହେବେ, ଜାନିଛନ୍ ବଲେ କହ, ଆର୍ ନାଇଁ ଜାନି ବଲେ ପିଲାକେ କଲେ କଲେ ଧରି ଆସୁ ଯେ, ଖୁଆଇ ପିଆଇ କରି ପଠେଇ ଦେମା ବଲ। ଏ ବୋ, ମତେ ନି ବୋଲୁଛନ୍ ଲୋ। ନାଇଁ ବୋଲୁଛନ୍। ବିଶ୍ୱାସ ନାଇଁ ଲାଗବାର, ତମେ ସତୀ ନି ହେ ବୋଲୁଛନ୍। ସତେ? ହଏ, ଦେଖ ଭାଇ, ତମେ ଦେଖ, ତମର କୁକୁରା ତମେ ସମାଲ। ତୋର ପୁଛ। ଯେ ନନି ଲୋ। ପୁଛକେ ଦେଖୁଛ ରେ ଖିଆ। ଖୁଲା ନା। ଏ ନନି, ବାବୁ ଘର କାଁ ବୋଲିକରି ପଚରାଛନ୍ ଜାନିଛ? କାଁ ବୋଲିଲ? ସତୀ ପରେ ମହାସତୀ ନାରୀଟେ ଜାଲିଥିଲା କାହାର ଲାଗି ଦୀପଟି? ଗୁଟେ ଦୀପ ଜାଲିଥିଲା ଯେ 14 ବର୍ଷ ଯାକ ହେନ୍ତା ତା ମାନେ ସେ ଦୀପ ଜଲୁଥା। ସେଥିର୍ ଭିତରେ କିଏ କିଏ ନାଇଁ ଥିବେ ଜାନିଛ? ଅନୁସୟା ନାଇଁ ଥିବେ, ଦ୍ରୌପଦୀ ନାଇଁ ଥିବେ, କୁନ୍ତୀ ନାଇଁ ଥିବେ, ସୁଲୋଚନା ନାଇଁ ଥିବେ, ସାବିତ୍ରୀ ନାଇଁ ଥିବେ, ଗୋମାତା ନାଇଁ ଥିବେ ଏବଂ ସୀତା ନାଇଁ ଥିବେ। ଏନ୍ତା କରି ସତୀମାନଙ୍କ ମଧ୍ୟରୁ କେହି ନାଇଁ ଥିବେ। ହେଲେ ସେ ସତୀ ନାରୀଟା କିଏ, ଯେ କି 14 ବର୍ଷ ଦୀପ ଜାଲିଛେ? ସେଟା ସେ ଦୀପର୍ ନାଁ କାଣା? ଫେର୍ ସେ ଦୀପର୍ ନାଁ କାଣା ବୋଲି। ଆର୍ କାଁଥିର୍ ଲାଗି ଜାଲିଥିଲେ? ଆର୍ କାଁଥିର୍ ଲାଗି ଜାଲିଥିଲେ? ବାବୁ, ନାଇଁ ସୁର୍ ପାବାର କେ ଟ୍ରେନ୍ ଚକାକେ ଟାମଡ଼ି ଆସନ୍, ପମ୍ପ ଅଛେ କି, କେତେ ହାର୍ଡ ପମ୍ପ ଅଛେ ଦେଖ। ଅଛେ, ଅଛେ। ଏ, ତମର ପମ୍ପ ଯେତେବେଲେ ଲେପା ନି କାଁ, ହେତିର୍ ଲାଗି ଗାଡ଼ି ହେଲକେ ଲେଡ଼େ ବେଡ଼ା ଆରେ ବା, ଜାନଛ କି? ହେତକେ ଜାନବ। ଠିକ୍ ଅଛି। ହେନ୍ତା। ହେଲେ ନନି ଲୋ, ଗୁଟେ କଥା ଲୋ ବନି। କାଣା ଜାନିଛ? ଅଦାତା ବଂଶ ଦର୍ଶିନମ କର୍ମ ଦର୍ଶିନମ ଦରିଦ୍ରତା। ତ୍ରିଗୁଣତା ପିତୃ ଦର୍ଶିନମ ମୂର୍ଖ ଦର୍ଶିନମ ମାତୃତା। ହଁ, ଯେନ୍ ବଂଶର ଯେନ୍ ଲକ୍ଷଣ ସେଟା କେବେ ବି ନାଇଁ ହଟି ଯା। ତାକର ପୁଆ ଗଲା ଚୋରି ମାନେ ବି ହେନ୍ତା ଚୋର। ହଁ। ନନି ଲୋ, ବାବୁ ଘର ହେତେବେଲେ ଆସଲେ ଯେ କାଁ ବୋଇଲେ? ଗୋପପୁରରୁ କୃଷ୍ଣଚନ୍ଦ୍ର ଭଗବାନ ଆସିଛେ, ଆର୍ ତମର କବାଟ ଖୁଲି ଦିଅ ବୋଲିକରି କହେଲେ। ଇମାନେ ତ ମୂଲ ଦିନୁ ପିଲା, ଚୁରେଇ ଖାଇ ଜାନିଛନ୍, ଛୁଆ ବେଲୁ ବସରା ହେଇଛନ୍, ତାକର ବୁଆ ମାନୁ ଶିଖିଛନ୍। ଆର୍ ଇ ପିଲା କେନେ ଜାନବେ? ବୋଇଲେ ଆମର ବୁଦ୍ଧି ନିନ। ନାଇଁ ନ ଗୋ ପିଲା। ସଖା, ବୋଇଲେ ଇମଙ୍କର ଘରକେ ଆମେ ଅସମ୍ମାନେ ଆଇଛୁଁ ବୋଇଲେ ତମର ଘରକେ ଆମେ କାଣା? ଆମେ ତମର ଘରକେ ନଙ୍ଗଲା ହେଇ ଆଇଛୁଁ କେଁ? ହେନ୍ତା କଥା ନାଇଁ କହବ। ସସମ୍ମାନରେ କଥାବାର୍ତ୍ତା କର, ତମକୁ ଆମେ କିଛି ନାଇଁ କହେବାର। ବଂଶ ଦୋଷିଣମ୍ ଦରିଦ୍ରତା। ହଁ। ବୋଇଲେ ମୋର୍ ବଂଶର ଲକ୍ଷଣ ଅଛେ, ମୁଇଁ ସବୁବେଲେ ଏନ୍ତା ବୁଲୁଥିସୁଁ ଆମେ। ହଁ, ହେତି ଲାଗି ଏନ୍ତା ବୁଲୁଛ ରାତି। ଆରେ ପିଲାର କ୍ୱାଲିଟି ଅଛେ, ଘରକେ ଯିବାର। ହଁ, ମୋର୍ ଭାବ ରସିଆ ରେ ମୁଇଁ, ଭାବ ରସିଆ, ଭାବ ରସିଆ ରେ ମୁଇଁ, ଭାବ ରସିଆ। क्या बात! ନାଇଁ କି ନି ସଖୀ, ସଖା, ସଖା। ତମେ ବି ବାରି ହେଲନ ହୋ। ହେନ୍ତା ନାଇଁ ସିଏ, ନୁନି ଲୋ। ହେନ୍ତା ହେଲେ ପିଲାକେ କହିଦେମା, ତାକର ମନ ଧ୍ୟାନ ଦେଇକରି ଶୁଣୁଥିବେ। ହଁ। କହିଦଉଛେ। ଆରେ ରାଧିକା ବୋଇଲେ ହେ ଭାବଗ୍ରାହୀ, ଜ୍ଞାନହୀନ ମୂର୍ଖ ଜାଣିବ କାହିଁ? ଆରେ ରାଧିକା ବୋଇଲେ ହେ ଭାବଗ୍ରାହୀ, ଜ୍ଞାନହୀନ ମୂର୍ଖ ଜାଣିବ କାହିଁ? ସତେ। ଆଗୋ ତ୍ରେତୟା ଯୁଗେ ରାମ ଲକ୍ଷ୍ମଣ ସୀତା, ହଁ, ହଁ। ଆର୍ ବନବାସ ଯିବେ ସତ୍ୟ କଥା ଯେ, ଆର୍ ଶୁଣି ଲକ୍ଷ୍ମଣଙ୍କ ପତ୍ନୀ। ସତେ। ଆର୍ ଘେନି ଅର୍ଘ ଥାଲି ବାବୁ ଗୋ ବିଜୟ ଦୀପ ଜାଲି। ଆର୍ ଘେନି ଅର୍ଘ ଥାଲି ବାବୁ ଗୋ ବିଜୟ ଦୀପ ଜାଲି। ହଏ, ହଏ। ମୋହନ ଗୋ, ଆର୍ ବନ୍ଦାଣ ଆସେ ମିଳନ୍ତି। ବାବୁ ଗୋ। କହ, କହ। ତମେ ଯେତେବେଳେ ପିତା ସତ୍ୟ ପାଳି କରି ତ୍ରେତୟା ଯୁଗରେ ବନବାସ ଯାଉଥିଲ, ଏଇଟା ହଉଛେ ସେ ସମୟର କଥା। ହଁ, ହଁ। ତାପରେ କେନ୍ତା ହେଇଛି ଜାଣିଛ? କହ, କହ। ଆଗୋ ସେ ସମୟରେ ରାମ ସୀତା ଲକ୍ଷ୍ମଣ କିଛି ଦୂର କରିଥିଲେ ଗମନ। ଆଗୋ ସେ ସମୟରେ ରାମ ସୀତା ଲକ୍ଷ୍ମଣ କିଛି ଦୂର କରିଥିଲେ ଗମନ। ସତେ। ନ ଦେଖି ପତିଙ୍କୁ ସେ ମହାସତୀ, ହଁ। ଏରୁଣ୍ଡି ବନ୍ଧରେ ପ୍ରତୀକ୍ଷା କରନ୍ତି ଯେ, ଆର୍ ସତୀ ନାରୀ ଯେବେ ମୁଇଁ। ସତେ। ଆର୍ ପ୍ରଜ୍ୱଳନ ଦୀପ ବାବୁ ଗୋ ନିର୍ବାପନ ହୋଇବ। ଆଚ୍ଛା, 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 ଆଚ୍ଛା। ଆର୍ ପ୍ରଜ୍ୱଳନ ଦୀପ ଗୋ ବାବୁ ନିର୍ବାପନ ହୋଇବ। ଆହା! ମୋହନ ଗୋ, ଏ ସତୀ ବାକ୍ୟ ନ ସ୍ଥାଣୁ ହୋଇ। ନୁନି ଲୋ। ବୋଲ। ସେ ସତୀ ନାରୀ ଯେତେବେଳେ ତାର ମନେ ସୁର ପାଇଲା, ହଁ, ହଁ। ମୋର୍ ପତି ବନବାସ ଯାଉଛନ୍ ବୋଲିକି। ହଏ। ଯେତେବେଲେ ବନବାସ ଯାଉଛନ୍ ବୋଲିକରି ତାର ମନେ ସୁର ପାଇଲା, ହଁ, ହଁ। ବନ୍ଦାପନା କରବାର୍ ଲାଗି ତାପରେ ଘର ଭିତରକେ ଯେତେବେଲେ କି ଦୀପ ନେଇ ଯାଇଛି, ହଏ। ସେ ସତୀ ନାରୀ ହଁ। ଘର ଭିତରୁ ଆସିକରି ସେ ଏରୁଣ୍ଡି ବନ୍ଧରେ ରୂପେ ଦେଖଲା ବେଲକି, ହେନ୍ତା କେଁ? ଏରୁଣ୍ଡି ବନ୍ଧ ବୋଇଲେ ଦୁଆର ବନ୍ଧକେ ଏରୁଣ୍ଡି ବନ୍ଧ ବୋଇଲେ କୁହାସି। ବୋଇଲେ ତାକର ଘରର ବାରସୁନାକେ। ହଁ, ବାରସୁନାକେ। ହଏ। ଯେତେବେଲେ ସେ ବାରସୁନାରୁ ରୂପେ ଦେଖଲା ବେଲକେ ରାମ ଲକ୍ଷ୍ମଣ ସୀତା ଆଉ ନାଇଁ ଥାନ, କିଛି ଦୂର ପଲେଇ ଯାଇଥିଲେ। ଭାଗି ଯାଇଥିଲେ ନ? ହଁ। ଯେତେବେଲେ ପଲେଇ ଯାଇଥିଲେ ନ, ହଏ। ନାଇଁ ତ ଦେଖା ପାଇଲା। ଯେତେବେଲେ ଦେଖା ନାଇଁ ପାଇଲା, ସେ ସମୟରେ ସେନେ ତାମାନେ ସତ୍ୟ କଲା ଯେ, କାଁ ବୋଲି? ସତେ ଯଦି ମୁଇଁ ସତୀ ନାରୀ ହେଇଥିମି ବୋଇଲେ, ହଏ, ହଏ। ପତି ଭକ୍ତିରେ ଥିମି ବୋଇଲେ, ହଁ। ପତିବ୍ରତା ନାରୀ ହେଇଥିମି ବୋଇଲେ, ହଏ। 14 ବର୍ଷ ଏନ୍ତା ଇ ଦୀପ ତାମାନେ ଜଲୁଥାଉ ବୋଲି କରି ସେନେ ତାମାନେ ସତ୍ୟ କରିଛେ। ସତେ କେଁ? ଯେତେବେଲେ ସତ୍ୟ କରିଛେ, ହଁ। ତାପରେ କାଣା ହେଇଛେ ଜାନିଛ? ହଁ, ଚାଲ। ଆର୍ 14 ବର୍ଷ ଦୀପ ପ୍ରଜ୍ୱଳନ ହୋଇ, 14 ବର୍ଷ ସତୀର ଜନୁ ହୋଇ। ସତେ। ଆର୍ ଧନ୍ୟ ଧନ୍ୟ ମହାସତୀ ଉର୍ମିଳା, ଆର୍ ସତୀ ପରେ ମହାସତୀ ହୋଇଲା ଯେ, ଆର୍ ସତୀ ପୁଣ୍ୟ ବଳେ ଜାଣ। ହଁ। ଆର୍ ବଧିଲେ ଲକ୍ଷ୍ମଣ ବାବୁ ଗୋ ମେଘନାଦ ପୁଣ। ଆଚ୍ଛା, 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 ଆଚ୍ଛା। ଆର୍ ବଧିଲେ ଲକ୍ଷ୍ମଣ ବାବୁ ଗୋ ମେଘନାଦ ପୁଣ। ଦୀନବନ୍ଧୁ ଏ ତ ମହାସତୀ ଉପାଖ୍ୟାନ। ବନି। ସେ ସତୀ ନାରୀ ଯେନ୍ତା ବି ସତୀ ହେଇଥାଉ, 14 ବର୍ଷ ରଜବତୀ ନାଇଁ ହେଇ, 14 ବର୍ଷ ଅନ୍ନ ନାଇଁ ଖାଇ, 14 ବର୍ଷ ସ୍ନାନ ବି ନାଇଁ କରି, ସତୀତ୍ୱ ବଳରେ କେବଳ ଲକ୍ଷ୍ମଣ ମେଘନାଦଙ୍କୁ ମାରି ପାରିଥିଲେ। ବୋଲେ ଲକ୍ଷ୍ମଣଙ୍କ ସ୍ତ୍ରୀ ଉର୍ମିଲା। ହଁ ବାବୁ। ଆମର ସଖାର ନାଁ ହଉଛେ ଘନ। ହେନ୍ତା ନାଇଁ ସେ ବାବୁ ଗୋ, ତେଣୁ କରି କେନ୍ତା ହେଇଛେ ତାପରେ ଜାନିଛ? ନନି ଲୋ, ଆର୍ 14 ବର୍ଷ ପୂର୍ଣ୍ଣ ଫେରିଲେ ପତି, ସେ ଦୀପ ନେଇ ବନ୍ଦାଇଲେ ସତୀ। ଅଯୋଧ୍ୟା ଘରେ ପ୍ରତି ଘରେ ଘରେ ଆର୍ ଦୀପ ଜାଲିଲେ ରୁଣ୍ଡି ବନ୍ଧରେ ଯେ, ଆର୍ ଦୀପାବଳି ନାମେ ଖ୍ୟାତ। ସତେ! ଓହୋ, ଯେନ୍ ଦୀପଟା ସତ୍ୟ କରିଥିଲେ। ହଁ। ବାସନେ ଥୋଇ ଦେଇଥିଲେ। ବୋଲେ ଯେତେବେଲେ ରାମଚନ୍ଦ୍ର ଲକ୍ଷ୍ମଣ 14 ବର୍ଷ ପୁରି ଗଲା ପରେ ଯେତେବେଲେ ଫିରଲେ, ହଁ। ସେ ଦୀପକେ ବନ୍ଦାପନା କଲେ। ବନ୍ଦାପନା କରିଛନ୍ ତାପରେ। ଓ, ତାର ମାନେ ଅଯୋଧ୍ୟାପୁରରେ ସବୁଆଡ଼େ ଘରେ ଘରେ ପୁରେ ପୁରେ ଦୀପକେ ଜାଲିଥିଲେ। ଜାଲିଥିଲେ। ହେଥିର୍ ଲାଗି ଦୀପାବଳି ପାଳନ କରସନ୍। ହେଥିର୍ ଲାଗି ବୋଲି କରି ଦୀପାବଳି ବି ଏହି କଲି ଯୁଗରେ ପାଳନ କରାଯାଏ। ଡେଲି ଫଟକରା ଫୁଟ ଫାଟ ଫୁସ୍ ଫାସ୍ ଢୁସ୍ ଢାସ୍ ଫାଟୁଥିସି। ହେଥିଲାଗି ଆର୍ 14 ବର୍ଷ ପୂର୍ଣ୍ଣ ଫେରିଲେ ପତି, ସେ ଦୀପ ନେଇ ବନ୍ଦାଇଲେ ସତୀ। ଅଯୋଧ୍ୟାପୁରେ ପ୍ରତି ଘରେ ଘରେ ଆର୍ ଦୀପ ଜାଲିଲେ ରୁଣ୍ଡି ବନ୍ଧରେ ଯେ, ଆର୍ ଦୀପାବଳି ନାମେ ଖ୍ୟାତ। ହଁ, ହଁ। ଏଇଟା ରାମାୟଣ ତତ୍ତ୍ୱ ବାବୁ ଗୋ, ବୁଝ ଏ ପଣ୍ଡିତ। ଏଇଟା ରାମାୟଣ ତତ୍ତ୍ୱ ବାବୁ ଗୋ, ବୁଝ ଏ ପଣ୍ଡିତ। ସତେ! ଦୀନବନ୍ଧୁ କୃପାସିନ୍ଧୁ ଜଗବନ୍ଧୁ। ମୋର ଗଲା ଉଗ୍ରସେନ ଯୋଡ଼େ ହସ୍ତ। ନନି ଲୋ, ହେଲା ବଲି ବୋଲ, ଯୋ ପିଲା କବ ଫେରି ଯିବେ ନ। ସତେ କେଁ? ବାବୁ ଗୋ, ହଁ। ହେଲା କିନି ଗୋ ବା? ହେବାରଟା ତ ହେଲା। ହଁ। ଲୋକ ଠକେଇ କରି ଠିକ୍ ଘରକେ ଆଇଛୁ। ହେ। କଲେ, କଲେ, ଠକେଇ କରି ଆସିଛ। କଲେ, କଲେ, ମୋର୍ ମଉସା ପୁଅ, ତମର ଭଞ୍ଜା ବୋଲ, ପାପ ଲାଗବା ବୋଲ, ଛୁଆ ଲୋକକେ ଭୁଟାଲେ ବୋଲ। ଏ ବାବୁ, ତମକୁ ପରେ ପାପ ଲାଗବା ଲୋ। କାଣା କେ ପାପ ଲାଗବା? ମଉସା ପୁଅ ପାପ ଲାଗବା ପରେ। ଭଞ୍ଜା ପାପ ଲାଗବା, ତତେ ମଉସା ପୁଅର ପାପ ଲାଗବା। ଇଆଡ଼େ ଆସ, ତମକୁ କଥାଟେ କହେମି। କୁହ ତ। ଟଣେଇ ଶିଖୁଛନ୍ କାଁ? ସକାଲ ପାଇଲାନ ବନ୍ଦାଡ଼େ ଯିବା ଟଣେଇ। ନନି ଲୋ, ଇହାଦେ ପିଲାକେ ଆମେ ଗୁଟେ କଥାଟେ ପଚରାମା। ସେମାନେ ତ ପୁରୁଷ ପିଲା ହେଇକରି ନାରୀ ଜାତି ମାନଙ୍କୁ କଥାଟେ ପଚରିଛନ୍, ନାଇଁ ପଚରାବାର କଥା। ଆମେ ସିନା ବହୁ ଆସେ ଲୋକ ଦୁହି ନନ୍ଦ ଭାଉଜ ଘରେ ଅଛୁଁ। ନାଇଁ ନ ବଲିକରି ତମକୁ କଥାଟେ ପଚରନ୍ ପଚରନ୍ ପଚରେଇ ଦେଇଛୁଁ। ତମେ ବି ଆମକୁ କେନ୍ତା ଯେ ତମର ସାହସ ନି ପୁରୁଛେ କାଁ, ମନୁଷ ପିଲା ନି ନ ଯେ? ଠିକ୍ ଅଛେ, ଯ ହୋ, ତମେ ଯ, ସାହସ ପୁରବା, ମୁଇଁ ଯିମି। କେ ସାହସର କଥା କହୁଛ ଗୋ? ହେନ୍ତା ନାଇଁ ସିଏ, ନନି ଲୋ, ଆମେ ଗୁଟେ କଥାଟେ ପିଲାକେ ପଚରାମା ଇହାଦେ। ଆର୍ କେନ୍ ପାଇଁ ପଡ଼ିଲ ନାଗ ଫାସେ ସେ ଲଙ୍କା ଦେଶେ? ବାବୁ ଗୋ, ସୁନା ଗୋ, ରାଜା ଗୋ, କେନ୍ ପାଇଁ ପଡ଼ିଲ ନାଗ ଫାସେ? ହେଲେ ନନି ଲୋ, ଆର୍ କେନ୍ ପାଇଁ ପଡ଼ିଲ ନାଗ ଫାସେ ସେ ଲଙ୍କା ଦେଶେ? ଆର୍ କେନ୍ ପାଇଁ ପଡ଼ିଲ ନାଗ ଫାସେ ସେ ଲଙ୍କା ଦେଶେ? ବାବୁ ଗୋ, ସୁନା ଗୋ, ରାଜା ଗୋ, କେନ୍ ପାଇଁ ପଡ଼ିଲ ନାଗ ଫାସେ? ଆର୍ କହ କହ, ମୋର୍ ସନ୍ଦେହ ଆସେ ସେ ଲଙ୍କା ଦେଶେ। ଆର୍ କହ କହ, ମୋର୍ ସନ୍ଦେହ ଆସେ ସେ ଲଙ୍କା ଦେଶେ। ବାବୁ ଗୋ, ସୁନା ଗୋ, ରାଜା ଗୋ, କେନ୍ ପାଇଁ ପଡ଼ିଲ ନାଗ ଫାସେ? ହେଲେ ଗୁଟେ କଥା ଲୋ ବନି। କାଁ କଥା ଲୋ? କାଣା ହେଇଛେ ଜାନିଛ? ଆର୍ ଯାହାର ଖାନ୍ଦେକ ଦଣ୍ଡ, ହେଲେ ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ଆର୍ ଯାହାର ଖାନ୍ଦେକ ଦଣ୍ଡ, ହେଲେ ପୃଥ୍ୱୀ ହୁଏ ଖଣ୍ଡ ଖଣ୍ଡ। ଆର୍ ସେ କିମ୍ପା ପଡ଼ିବ ନାଗ ଫାଶେ ସେ ଲଙ୍କା ଦେଶେ। ଆର୍ ସେ କିମ୍ପା ପଡ଼ିବ ନାଗ ଫାଶେ ସେ ଲଙ୍କା ଦେଶେ। ବାବୁ ଗୋ, ସୁନା ଗୋ, ରାଜା ଗୋ, କିମ୍ପାଇ ପଡ଼ିଲ ନାଗ ଫାଶେ। ହେଲେ ନନୀ ଲୋ, ସେମାନେ ତ ନାଗ ଫାଶ ଅସ୍ତ୍ରରେ ବନ୍ଧନ ପଡ଼ିଛନ୍। ହଏ। ହେଲେ କାଣା ହେଇଛେ ଜାନିଛ? କାଣା ହେଇଛେ ଲୋ? ଆର୍ ସେ ନାଗ ଫାଶ ଅସ୍ତ୍ରକୁ ହେଲେ କେ ଦେଲା ଇନ୍ଦ୍ରଜିତଙ୍କୁ? ଆର୍ ସେ ନାଗ ଫାଶ ଅସ୍ତ୍ରକୁ ହେଲେ କିଏ ଦେଲା ଇନ୍ଦ୍ରଜିତଙ୍କୁ? ଆର୍ ପୂର୍ବେ ରଖିଥିଲା କାହାର ପାଶେ ସେ ଲଙ୍କା ଦେଶେ। ଆର୍ ବିପିନ ବୋଲେ ମୋର୍ ସନ୍ଦେହ ଆସେ ସେ ଲଙ୍କା ଦେଶେ। ବାବୁ ଗୋ, ସୁନା ଗୋ, ରାଜା ଗୋ, କିମ୍ପାଇ ପଡ଼ିଲ ନାଗ ଫାଶେ। ନନୀ ଲୋ, ସେମାନେ ତ ତ୍ରେତୟା ଯୁଗରେ ରାମଚନ୍ଦ୍ର ଭଗବାନ କୋଦଣ୍ଡଧାରୀ। ସେମାନେ ଭଗବାନ ହେଇକରି କେନ୍ତା କରି ନାଗ ଫାଶ ଅସ୍ତ୍ରରେ ବନ୍ଧନ ପଡ଼ିଲେ? ସତେ କେଁ? ଯଦି ବି ନାଗ ଫାଶ ଅସ୍ତ୍ରରେ ବନ୍ଧନ ପଡ଼ିଛନ୍, ସେ ନାଗ ଫାଶ ଅସ୍ତ୍ରକୁ ଇନ୍ଦ୍ରଜିତଙ୍କୁ କିଏ ଦେଇଥିଲା? ପୂର୍ବରେ ସେ ନାଗ ଫାଶ ଅସ୍ତ୍ର କେନେ ଥିଲା? ହଁ। ଇ କଥା ଯଦି ପିଲା କହିପାରବେ ବଏଲେ, ତାପରେ ଆମର ମନେ ଆମେ ବିଶ୍ୱାସ କର୍ମା, ଇହାଦେ କବାଟଟା ଖୁଲିଦେମା। ଆର୍ ଢୁକେଇ ଦେମା ବି। ହଁ, ଆର୍ ଢୁକାମା ବି। ଏ ସଖା, କହିଦେଲେ ପରେ ଆମକୁ ଘରକେ ନେବେ। କହିଦଉନି କି ନି? ଘରକେ ଯିବାଲେ କାହାର ଇଚ୍ଛା ନାଇନ। ଆଗୋ ସମୁଦ୍ର ମନ୍ଥନ କଲା ଯେ କାଳେ ଅନେକ ଦ୍ରବ୍ୟ ଗୋ ତହୁଁ ବାହାରିଲେ। ହଁ, ହଁ। ଅମୃତକୁ ଦେବେ ବାଣ୍ଟି ଖାଇଲେ। ଆଗୋ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଲେ ଗୋ, ଲକ୍ଷ୍ମୀଙ୍କୁ ଯେ ନାରାୟଣ। ହଏ ଗୋ। ଆଗୋ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ସତେ। ଆଗୋ ଚନ୍ଦ୍ରକୁ ଯେ ଶିବ ଗୋ ଧାରଣ କରିଲେ। ହଁ, ହଁ। ସୁବର୍ଣ୍ଣ ନେଲେ ବରୁଣ ଗା ସୁଜନ, ଶୁଣ ଦେଇ କରି ମନ। ସଖା, ସମୁଦ୍ର ମନ୍ଥନ ଏଥିରେ ହେଇଥିଲା। ପ୍ରଥମରେ ଅମୃତ ବାହାରିଥିଲା। ସେ ଅମୃତକୁ ଦେବଗଣ ମାନେ ବାଟିକିରି ଖାଇଲେ। ଦୁଇ ନମ୍ବରରେ ଐରାବତ ହସ୍ତୀ ବାହାରିଲା। ସେ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଲେ। ତିନି ନମ୍ବରରେ ଲକ୍ଷ୍ମୀ ବାହାରିଲେ। ସେଇ ଲକ୍ଷ୍ମୀଙ୍କୁ ବିଷ୍ଣୁ ବିବାହ ହେଲେ। ଚାରି ନମ୍ବରରେ ଚନ୍ଦ୍ର ବାହାରିଲେ। ସେଇ ଚନ୍ଦ୍ର ଶିବ ତାଙ୍କର ମସ୍ତକରେ ଧାରଣ କଲେ। ପାଞ୍ଚ ନମ୍ବରରେ ସୁନା ବାହାରିଲା। ସେଇ ସୁନାଙ୍କୁ ବରୁଣଙ୍କୁ ଦେଇଦେଲେ। ଯେତେ ସମୁଦ୍ର ମନ୍ଥନ ଥା, ସବୁ ଦେବଗଣ ମାନେ ନେଇ ଯାଉଥନ୍। ହେଲେ କାହାକେ ନେଇ ଦଉଥାଇ? କାହାକେ ନେଇ ଦଉଥାଇ? ଆଗ ବା ଶୀଘ୍ର ପତ୍ନୀକ ମନସା ଯେନ ବିଚାର କରିଲା ତା ହୃଦ ମଧ୍ୟେନ। ମୋ ସ୍ୱାମୀକୁ ନେଇ ବାନ୍ଧିଲେ ପର୍ବତେ, ଜଳେ ଟାଣିଲେ ଦେବାସୁର ଯେତେ ଯେ କିଛି ବି ତ ଦେଲେ ନାହିଁ। ସତେ। ଆଗ ତେଣୁ ପ୍ରତିଶୋଧ ନିଶ୍ଚୟ ନେବି ବୋଲି। ଆଗ ତେଣୁ ପ୍ରତିଶୋଧ ନିଶ୍ଚୟ ନେବି ବୋଲି। ହଁ, ହଁ। ନାଗଫାସ ତିଆରି ରେ ଛଏଲା ସେ ଅତି ଯତ୍ନେ ରଖିଥିଲା। ସଖା, ବାସୁକୀ ସର୍ପଙ୍କର ପତ୍ନୀ ହେଲା ଏ ମନସା। ତ ବାସୁକୀ ସର୍ପକେ ନେଇକରି ଯେହେତୁ ସମୁଦ୍ର ମନ୍ଥନ କରୁଛନ୍ ବା ସେଇ ପର୍ବତେ ବାନ୍ଧିଛନ୍, ତ ତାହାକୁ କିଛି ଭାଗ ଦେବାର କଥା। ବାସୁକୀ ସର୍ପଙ୍କର ପତ୍ନୀ ମନସା ଚିନ୍ତା କଲା, ଆରେ, ମୋର୍ ସ୍ୱାମୀକେ ନେଇକରି ପର୍ବତେ ଘିଚିକରି ବାନ୍ଧିଛନ୍, ଆର୍ କିଛି ନି ଦେବା, ସବୁ ଦେବଗଣ ଭାଗ କରିକରି ଯାର୍ ମନକେ ଲାଗଲା ଯେନ୍ଟା ସେ ଧରିକରି ଉଡୁଛନ୍। ଉଡୁଛନ୍। ର ରେ ବିଷ୍ଣୁ, ସିଓର ପ୍ରତିଶୋଧ ନେବି ବୋଲେ ଆର୍ ଗୁଟେ ନାଗଫାସ ଅସ୍ତ୍ର ତିଆରି ରଖିଥିଲା। ରଖିଥିଲା। ତେଣୁ କାଣା ହେଇଛେ? କାଣା ହେଇଛେ? ଆଗ ସେ ଅନ୍ତେ ତ୍ରେତା ଯୁଗାଗତ ରାବଣର ପୁତ୍ରକ ସେ ଇନ୍ଦ୍ରଜିତ। ହଁ, ହଁ। ମନସାର ଝିଅଙ୍କୁ ବିବାହ ହେଲା ତ। ହଁ, ହଁ। ଆଗ ବାସୁକୀର ଝିଅ ଗୋ ନାମ ପ୍ରମୀଳା। ହଏ, ହଏ। ଇନ୍ଦ୍ରଜିତ ତାଙ୍କୁ ବିବାହ ହେଲା ଗୋ ଯୌତୁକ ଭାବରେ ଜାଣ। ହଁ, ହଁ। ଆଗୋ ନାଗପାଶ ଶସ୍ତ୍ର ଗୋ ମନସାଣିନ। ହଁ, ହଁ। ଇନ୍ଦ୍ରଜିତ ହସ୍ତେ ଦେଲା ରାଜବାଲା ରେ, ବୁଝ ମୋର ନବ ଛଗିନା ଗୋ। ତ ସଖା, ସତ୍ୟନ୍ତେ ତ୍ରେତା ଯୁଗ ଆଗତ ରାବଣର ପୁତ୍ର ସେ ଇନ୍ଦ୍ରଜିତ। ହଏ। ତ ସତ୍ୟ ପରେ ତ୍ରେତା ଯୁଗ ପଳେଇ ଆସଲା। ଆଚ୍ଛା, ଆଚ୍ଛା। ସେଇ ତ୍ରେତା କାଣା ହେଇଛେ? କାଣା ହେଇଛେ? ବାସୁକି ସର୍ପଙ୍କର ଝିଅଙ୍କର ହେଲା ଯେ ପ୍ରମୀଳା। ହଁ। ଏବଂ ତାଙ୍କର ମା ହେଲା ଯେ ମନସା। ମନସା। ବେଶ ବେ। ଇନ୍ଦ୍ରଜିତ, ରାବଣର ପୁଅ ଇନ୍ଦ୍ରଜିତ ସାଙ୍ଗେ ଯେତେବେଳେ ବିବାହ ଦେଲେ, ହଁ, ହଁ। ସେଇ ନାଗପାଶ ଅସ୍ତ୍ର ଯେନ୍ ରଖିଥିଲା ମନସା, ଯୌତୁକ ଦେଇଥିଲେ ଇନ୍ଦ୍ରଜିତକୁ ନାଗପାଶ ଅସ୍ତ୍ର। ଆଚ୍ଛା, ଆଚ୍ଛା। ଯୌତୁକ ଦଉଛନ୍। ନାଗପାଶ ଅସ୍ତ୍ର ଯୌତୁକ ଦେଇଥିଲେ। ଆଗୋ, ମତେ କିଏ ବିହା ହେବା? କାଣା? ମତେ କିଏ ବିହା ହେବା କହ? ହେ ଦେ। କେତନି କେତେ ଯୌତୁକ ରଖିଛନ୍ ଆମର ଘରର ଲୁକେ। କାଣା ଷଣ୍ଢ ବଲଦ ପଟେ ରଖିଛନ୍? ହଁ। ଫାନ୍ଦବେ ପଟିଆ ବଲଦ କେ ଫାନ୍ଦବା ନା, ଦୁଇ ପଟିଆ ହେଲା କାନି? ଷଣ୍ଢ ବଲଦ ହେଲେ ଗୁରସ ଖାଏବ। ଷଣ୍ଢ ବଲଦରେ ଗୁରସ ଖାଏସନ୍। ଆରେ ଦୁହା ଲାଗିଥିବା, ଷଣ୍ଢ ଛୁଆ ଲାଗିଥିବା ବୋଲଛେଁ। ଗାଏ ପଟେ ଦେବ ଯେ ଷଣ୍ଢ ଛୁଆ ଲାଗିଥିବା ବୋଲଛେ। ଗାଏ ପଟେ ଦେବେ ଯେ ଷଣ୍ଢ ଛୁଆ ଲାଗିଥିବା। ବୋଲେ ହେଟା ଦାମୁର ଛୁଆ କହେସନ୍। ପୁଷି ପାରବ? ଏଁ? ଯେ ସଖା, ଫ୍ୟାସନ ଜାନିଛ କି ନାଇଁ? କାଁ ହେଇଛେ? ସେଇ ଇନ୍ଦ୍ରଜିତକୁ ଯେତେବେଳେ ବିବାହ ଦେଲେ, ହଁ, ହଁ। ନାଗପାଶ ଅସ୍ତ୍ର ଯୌତୁକ ଦେଇଥିଲେ। ଆର୍ କହିଥିଲେ କାଁ ବୋଲେ ଜାନଛ? କାଁ ବୋଲିକରି କହିଥିଲେ? ବାବୁରେ, ମୋ ଅସ୍ତ୍ର ଯତ୍ନ ରଖିଥିବ, ଆର୍ ବିଷ୍ଣୁ ସଙ୍ଗେ ଦିନରେ ଯୁଦ୍ଧ ହୋଇବ। ହଁ, ହଁ। ପ୍ରହାରି ବାବୁ ମହାସୁର, ହଁ, ହଁ। ନିଶ୍ଚୟ ବନ୍ଧା ଯିବ ଶ୍ରୀ ଚକ୍ରଧର ଯେ ତେଣୁ ଧାଗଲି ଧନ। ଆଗ ବିଶ୍ୱାସ ହେଲେ ଗୋ ଯାଇ ନ ଦେଖିବ। ହଁ, ହଁ। ଆଗ ବିଶ୍ୱାସ ହେଲେ ଗୋ ଯାଇ ନ ଦେଖିବ। ଯୋଗ ବଶିଷ୍ଠ ରାମାୟଣରେ ଶୟନୀ ପଦ ଯୋଡ଼ି ଦେବୀ ବୀଣା। ତ ସଖା, ତାହେଲେ ମାଇଁ ହରକେ କହ, ଯେନ୍ଟା କହିଥିଲେ ମାଇଁ କହିଦେ ନା। ତାହେଲେ ମାଇଁ ଗୋ, କବାଟ ଟିକେ ଖୋଲି ଦିଅ ଯେ, ଗୁଲଗୁଲା ସୋସରା ନାଇଁ କର। ନିଶାସ ବିଶାସ ପଡ଼ସି ଭଞ୍ଜା ଲୋକକେ ପରେ ଗୁଲଗୁଲା ସୋସରା କଲେ। ହଁ। ବଜା ବଜାନ ହେଇ ଯାସର ପରେ, ବାଲକାନ ଝରି ଯାସି, ବାତ ହେସି, ଆଁଖ ବି ଫୁଟି ଯାସି ପରେ। ଫୁଟି ଯାସି। ଜେର ତ, ତୁମେ ବି ଆର୍ ଏନ୍ତା ରାତି ବିତି ନାଇଁ ଆସବ, ତୁମର ମାମୁଁ ନାଇଁ ଥିଲେ। ଇଥର ଦିନ ବେଲେ ଆମେ ଗାଏ ଦାମୁର ଦେମି ନ, ଇଥର ମେଲା ଠେଲା ଛାଡ଼ମୁ କି ନି ଗାଏ ଦାମୁର। ହଁ। ମୋର ଗାଏ ଦାମୁର ପରେ ମାନନ ନି ହୋ, ଖାଲି ଧାନ କେ କୁସନ୍। ସତ୍ୟ।